ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ଦେଖୁନ୍, ଇଟା ଯେନ୍ଟା କି ମୁଇଁ କାଲି ବିରି ଚାଉଲ୍ ବାଟି କରି ରାତିରେ ଇଟା ବାହାର କରିଦେଇଥିଲି, ବାହାରେ ରଖିଦେଇଥିଲି, ସରି, ବାହାରେ ରଖିଦେଇଥିଲି। ବେଲେ ଆଜି ଇସା ବି ପୁରା 3-4 ଦିନ ଅପେଇ ଦେବା ବୋଲୁଥିଲା, ଆର୍ ମାମୁନ୍ ତ ଅପେଇ ବୋଲେ କାଣା ଜାନବାର୍ ବି ନି ତାଲି। ବେଲେ ମୁଇଁ ଇଟା ନିକେ ତଡ଼କା ବାଲା ଅପେ ବନଉଛେଁ। ଇଟା ଦେଖୁନ୍, ପିଆଜ୍ ଆଉ ସୁରସୋ ଜିରା ଦେଇ ଦେଇଛେଁ, ଆରୁ ନିକେ ମିସିଙ୍ଗା ପତର୍। ଇଟାକେ ଟିକେ ଭାଜି କରି ନିକେ ଇ ପିଠଉରେ ଦେଇଦେମି, ଆଉ ନୁନ୍ ଦେଇ ଦେଇ କରି ତାପରେ ଅପେ ବନାମା। ଦେଖୁନ୍ କେତେ ଇଜି ଏ। ଇଟା ମୁଇଁ ଅଲଗା ସାଇଡ଼୍ ରଖିଦେଲି ଗୁଟେ ଜାଗାରେ ହେଟା। ଆଉ ସବୁ ତଡ଼କାକେ ମିକ୍ସ କରି କରି ନିକେ ଦେଖୁନ୍, ଇଟା ଅପେର ତାର ଯେନ୍ ପେନ୍ ଅଛେ ନିକେ, ସେଥିରେ ମୁଇଁ ଇଟା 2 ଚାମଚ ଦେଇ ଦେଇଛେଁ। ତାପରେ ଇହାଦେ କଭର୍ କରିକିରି ହେଟା 5-7 ମିନିଟ୍, ବେଶୀ ଟାଇମ୍ ନାଇଁ ଲାଗେ। ଆଉ ନିହେଲେ ନିକେ ବେଶୀ ଟିକେ ଯଦି ସେ କ୍ରିସ୍ପି ହେଇଯିବା କି ତାର ଟେଷ୍ଟ ଭଲ୍ ନାଇଁ ଲାଗେ। ବେଲେ ଇଟା ଦେଖୁନ୍, ଇଟା ମୁଇଁ ହେଟା 5 ମିନିଟ୍ ତକ୍ ବସେଇ ଦେଇଥିଲି। ତାପରେ ଫେର୍ ଘେ ଉଲ୍ଟେଇ କରି 2 ମିନିଟ୍ ନ ଲାଗ୍ବା, ବେଶୀ ସେ ବେଶୀ ହେଲା 10 ମିନିଟ୍। ଆଉ ପୁରାପୁରି ଲୋ ଫ୍ଲେମ୍ରେ କରବେ, ନିହେଲେ ପୁଡ଼ିଯିବା। ଆଉ ଦେଖୁନ୍ କେନ୍ତା ମସ୍ତ ହେଇଛେ ପୁରାପୁରି। ଆରୁ ହେ ମଝିର୍ ତିନିଟା ଟିକେ ନି ଅଛେ, ସେଟା ଟିକେ ଡାଇରେକ୍ଟ ଫ୍ଲେମ୍ ବାସି କି ନି, ବେଲେ ସେତେ ଟିକେ ବେଶୀ ଟିକେ ଜଲ୍ଦି ହେସି। ବେଲେ ନିକେ ସବୁ ଉଲ୍ଟେ ପୁଲ୍ଟେ କରି ଭଲସେ, ସବୁ ଭଲସେ ଏଇଟା ଏନ୍ତା କରି କରିଦଉଛେଁ ଏଇଟା। ଆଉ ହେଟା ଚଟନି ଆରୁ ଅପେ କରି ନେବେ ହେଟା, ଆଉ ଦୁଇ ଜଣ। ଆଉ ପହଲା ତ ଏଇଟା ଇସା 7 ବଜେନୁ ଯାଉଛେ, 7 ବଜେ ତକ୍ ତାର୍ ଅଟୋ ପଲେଇ ଆସୁଛେ। ବେଲେ ନିକେ ତାର୍ ଲାଗି ଟିକେ ହରବର, ମାମୁନ୍ର ତ କିଛି ନାଇଁ, ସେ ତ 8:30 ବଜେ ଆଡ଼େ ଯାଏସି, ତାର୍ ଟେନସନ୍ ନାଇନ। ବାକି କାଁ କରବେ, ସେ ଇସାର୍ ଲାଗି ଆର୍ ଶୁଇ ଶୁଆ ବି ନି ହେବାର୍ ନ, ପୁରାପୁରି 6 ବଜେନୁ ଉଠବାକେ ପଡୁଛେ। ସବୁ ରେଡ଼ି କରବ, ଫେର୍ ବନାବ। ଫେର୍ ଦେଖୁନ୍, 2:10, 2:15 ତକ୍ ଆସୁଛେ। ବେଲେ ଭଲ୍ ଟିକେ ଜଲଖିଆ ଯଦି ନି ଦେଲି ବେଲେ ନିକେ ପୁରା ଦିନ ଭର୍ ତ ସ୍କୁଲରେ ହିଁ ପଲେଇ ଯାଉଛେ ଛୁଆମାନଙ୍କର୍। ତ ସେଥିର୍ଲାଗି ଭଲ୍ କିଛି ହେଲ୍ଦି ଜିନିଷ୍ ଦେଲେ ହେଇକିରି ଚଲସି। ଆଉ ବେଶୀ କରି ଇଟଲି ନେବା କି ନି, ଇଟଲି ନେବା ବେଲେ ଟିକେ ଆମିଲ୍ ହେଇଯାଏସି। ଆଉ ଘରର୍ ଇଟଲି ନାଇଁ ହୁଏ, ବାକି ବାହାରର୍ ଇଟଲି ଦେଖବେ ତ 11 ବଜେ ଆମକର୍ ଲଞ୍ଚ ଟାଇମ୍ ହେଲା ବେଲକେ ନିକେ ସେ ତାର୍ ଚଟନି ବି ଖଟା ହେଇଯାଇଥିବା ଆଉ ଇଟଲି ବି ଖଟା ଲାଗିଯାଇଥିବା। ବେଲେ ବାହାରର୍ ଇଟଲି ତ ବିଲକୁଲ ବି ସେ ନି ନିଏ ବୋଲସି। ବେଲେ ଘରର୍ ଇଟଲି ଦେଲେ ନେବା, ଆଉ ଘରର୍ ବରା ବୁରି ଦେଲେ ନେବା। ତ ଇଟା ତ ପୁରା ରେଗୁଲାର ସବୁ ଜଲଖିଆ ଦୁଇ ବୁହେନ୍ ଲାଗି ବନେଇକରି ଦେବାକେ ପଡ଼ବା। ଖାओ। ଆଉ କେନ୍ତା ବର୍ଷା ହଉଛେ ଦେଖୁନ୍, ଟିକେ ଟିକେ, ବେଶୀ ନି ହେବାର୍। ଆଉ ଫୁଲ୍ ନି ତୁଲବାର୍ ତାଲି। ଏଟା ଗୋଟେ ମନ୍ଦାର ଫୁଲ୍ ଫୁଟିଛେ, ଏଟା ଦୁଇଟା, ଆଉ ଏଟା ଦୁଇଟା ମନ୍ଦାର ଫୁଲ୍ ଫୁଟିଛେ। ବଢ଼ିଆ ଲାଗୁଛେ। ଜୋର୍ ସେ ବର୍ଷା ଟିକେ ହେବା, ମୋର୍ କପଡ଼ା କାଚବାର୍ ବି ନିନ। ଯାହା କପଡ଼ା ଥିଲା କାଲି କାଚି ଦେଇଛେଁ ବା। ବର୍ଷା ହେଲେ ବି ଆଉ ଟେନସନ୍ ନାଇଁ। ଗଛ୍ ଗୁଛା ଟିକେ ଏଟା ସବୁ ରେଡ଼ି କରମି ସବୁ। ବର୍ଷା ଦିନ ହେଇଗଲାନ ବେଲେ ନୂଆଟି ସବୁ ଗଛ୍ ଜଗାବା ବି ପଡ଼ବା। କେତେ ଖାଲି ଲଟା, ଖାଲି ଲଟା, ବାପରେ। ତ ଇଶାର ଅଟୋ ଆସିଗଲାନ, ଇହାଦେ 7:10 ବାଜିଛେ। ଦେଖୁନ୍। ମୋର୍ ଅବସ୍ଥା ସାଙ୍ଘାତିକ। ମାମୁନ୍ ଶୁଇଛେ ତାଲେ। ମାମୁନ୍କେ 8 ବଜେଲେ ଉଠାମି, ଯେହେତୁ 8:30 ବଜେ ଯାଏସି, ଏତେ ଜଲ୍ଦି ନାଇଁ ଉଠେ। କାଲି ନିକେ ତାକେ ଇଶା ଉଠେଇ ଦେଇଥିଲା ଯେ ଜଲ୍ଦି ରେଡ଼ି କରିଦିଅ, ଜଲ୍ଦି ରେଡ଼ି କରିଦିଅ ବୋଲିକିରି ଅଥା। ଆମର ମହାରାଣୀ ଶୁଇଛନ୍ ତାଲି। ଶୁଇଥ। ମାମୁନ୍ ବି ସ୍କୁଲ ଲାଗି ରେଡ଼ି, ଆର୍ ମାମୁନ୍ ଲାଗି ବି ଆଜି ଅପେ ହିଁ ବନା ହେଇଥିଲା। ଦୁଇ ବହେନ ଆଜି ନେଇଛନ୍ ଅପେ। चलो, मामुन का टिफिन रेडी। मामुन जाएगी अब स्कूल, ब्लॉसम स्कूल जाएगी। आपका पानी बोतल कौन लेगा? हम तो ये भी ले लेते। ठीक है। ଇଟା ସକାଲୁ ଉଠଲେ ଇମାନେ ଇଟା ପହଲା ଫାଷ୍ଟ ଫୁଲ୍ ତୁଲସନ୍। ତ ଇଟା ଆମର୍ ମନ୍ଦାର ଫୁଲ୍ ଗୁଟେ ଗୁଟେ ସବୁଦିନ ବାହାରି ଆସିନ, ଆଉ ତଲୁ ହେଟା ସବୁ ଫୁଲ୍ ମାନେ ତୁଲି ତୁଲା କରି ଆନସନ୍। ତ ଚାଲୁନ୍ ଫିର୍ ମୁଇଁ ଟିକେ ଗଧା ଗଧି କରସି ଆଉ ପୂଜା ପୂଜି ଟିକେ ସାରସି, ଫିର୍ ଆପଣମାନଙ୍କର ସାଙ୍ଗେ କଥା ହେମି। ଇହାଦେ ମୁଇଁ ଗାଧି ଗୁଧା ସାଇଲିନ, ଆଉ ଇହାଦେ 10 ବାଜବାକେ 15 ମିନିଟ୍ ଅଛେ। ଆଉ ଏଟା ଗରମ ପାଏନ୍ ପୁରାପୁରି ଦେଖୁନ୍ ଅଧା ଲିଟର, ଅଧା ଲିଟର ଏଟା ପିଇସି ଥରେକେ, ସକାଲୁ ଥରେ ପିଇ ସାଇଲିନ। ଆଉ ଏଟା ଟିକେ ବାକି ରିଫ୍ରେଶ୍ ପକାସି, ମତେ ଭଲ୍ ଲାଗ୍ସି ରିଫ୍ରେଶ୍, ସେଥିର୍ ଲାଗି। ଆଉ ଏଟା ପିଇକରି ତାପରେ ଫେର୍ ତଲକେ ଯିମା, ରନ୍ଧା ବଢ଼ା କର୍ମା। ଛୁଆମାନେ ନାଇନ ବେଲେ ପୁରା ଘର୍ ଦୁଆର୍ ସୁନସାନ୍ ଖାଲି ଲାଗୁଛେ। ଏଟା ପିଇ ଦେସି। ଆଉ ଆଜିର ରନ୍ଧାବଢ଼ା ଦେଖୁନ୍, ଆଉ ଆଜି ପୁରାପୁରି ଏନ୍ତା ବାସ୍ନା ଏ ମସଲା କଷଲା ବେଲେ ହଉଛେ, ବିଶ୍ୱାସ ନି କରବେ। ଆଉ ଏଇଟା ନିକେ ଜିରା ଧନିଆ ସବୁ ଯେନ୍ ଦେଶୀ ମସଲା ନାଇଁ, ପୁରାପୁରି ଯେନ୍ ଥରେକେ ସବୁ ମିକ୍ସ କରିକି ବଟା ହେସି, ତ ସେନ୍ତା କରିକି ନାନୀ ଏଇଟା ମସଲା ବାଟିଥିଲେ, ବେଲେ ନିକେ ଏତେ ମସ୍ତ ବାସ୍ନା ହଉଥିଲା। ବେଲେ ତାପରେ ଏଇଟା କାଣା ରନ୍ଧା ହଉଛେ ଦେଖୁନ୍, ବେସନ୍ ତରକାରୀ। ଆଉ ଏଇଟା ବି ନିକେ ସେ ଯେନ୍ କଲା ଚନା ନି ଥିସି, ସେଟାକେ ଡାଇରେକ୍ଟ ପିସେଇ କରି ଆମର୍ ଘରେ ଏଇଟା ଡାଇରେକ୍ଟ ପିସା ହେଇଛେ, ଆର୍ ହେନ୍ତାଟା ଏଇଟା ବନା ହେଇଛେ ହେଲ୍ଦି ଭଲିଆ। ତ ଇ ଚନାର ଏଇଟା ବେସନ୍ ତରକାରୀ ବଢ଼ିଆ ଲାଗ୍ସି। ବେଲେ ଏଇଟାକେ ହେଟା ସବୁ ପହଲା କରି କୁରା ଦେଇଛୁ, ଏନ୍ତା କରି ପିସ୍ ପିସ୍ କରି କାଟି ଦେଇକରି, ପହଲା ତ ଭାଜି ଦେଇକରି, ତାପରେ ଏଇଟା ପିସ୍ ପିସ୍ କରି କଟା ହେଇଛେ, ଟିକେ ସାଇଜ୍ ନି ହେଇ, ଯେହେତୁ ଟିକେ ଏଇଟା ଘରର ବେସନ୍ ବୋଲିକିରି। ଆଉ ଏଇଟା ଦେଖୁନ୍, ଏଇଟା ହେଇଗଲା ମୁଗ୍ ଦାଏଲ୍, ଆମର ଦେଶୀ ମୁଗ୍ ଦାଏଲ୍ ଏଇଟା। ଦେଶୀ ମୁଗ୍ ଦାଏଲ୍ ହେଲା, ଆଉ ସେ ଏନ୍ତାଟା ହେଲେ ନିକେ ସେ ଇସାକେ ଟିକେ ନି ରୁଚେ, ଖାଲି ଦୁକାନର ଦାଏଲ୍ ସେ ଖାଏବା। ତାପରେ ଏଇଟା ହେଇଗଲା ନ ଶାଗ୍, ଭାଜି ଶାଗ୍ ଏଇଟା। ଆଉ ହେଟା ନିକେ ବେସନ୍ ଆଲୁ ତରକାରୀ, ଆଲୁ ଉଲା ବି ସିଝେଇ ଦେଇଛୁଁ। ଆଉ ନିକେ ଆଉ କଦଲୀ ବେସର ବନାମୁ ଆଜି। ଆଉ ଏଇଟା ଦେଖୁନ୍, ଏଇଟା ତରକାରୀ ଦେଖି ପାରୁଥିବେ କେନ୍ତା ମସ୍ତ ହେଇଛେ ଯେ। ଆଉ ଦେଖିବେ, ଦୁକାନର ବେସନ୍ ଦେଲେ ନିକେ ସାଙ୍ଗେ ସାଙ୍ଗେ ବିଲି ଯାଏସି, ମେଲ୍ଟ ହେଲା ବୋଲି ହେଇଯାଏସି। ଆଉ ଏଇଟା ଦେଖୁନ୍, ଏଇଟା ପୁରା ଗୁଟା ଗୁଟା ହେଇଛେ, ପୁରା ବଢ଼ିଆ ସେ ସିଝିଛେ। ଆଉ ନିକେ ବିଲିନି ଝୋଲ୍ ସାଙ୍ଗେ, ପୁରା ଝୋଲ୍ ଅଲଗା ଅଛେ, ଆଲୁ ଅଲଗା ଅଛେ, ଆଉ ବେସନର ତାର ପିସ୍ ମାନେ ପୁରା ଅଲଗା ଅଛେ, ଦେଖି ପାରୁଥିବେ। ଆଉ ଏଇଟା କଦଲୀ କଟା ହେଇକରି ଅଛେ, ଏଇଟା ନାନୀ ବେସାର ବନାବେ, କଦଲୀ ବେସାର। ଆଉ କଦଲୀ ବେସାର ବହୁତ ଟେଷ୍ଟି ଲାଗ୍ସି, ଆଉ ଚିପ୍ସ ବି କରାହେବାର ଅଛେ। क्या लेके आए हो? ଏ ସ୍କୁଲରୁ ଆସିଲେ ସବୁଦିନ 100 ଟଙ୍କା ଜିନିଷ୍ ଘିନିକରି ଡେଲି। ବେଙ୍ଗ। କାଣା ଆଣିଛୁ ବେଟା? ଇହାଦେ ନିକେ 1 ବାଜିଛେ, ଆଉ ସକାଲର 1ଟା ନିକେ ସନ୍ଧ୍ୟା ଭଲିଆ ଲାଗୁଛେ। ଦେଖୁନ୍, ଏନ୍ତା ବର୍ଷା, ବାପରେ, କାଣା ହଉଛେ କେଜାନେ, ବର୍ଷା ଦିନ ନି ହେବାର ଆଗରୁ ବର୍ଷା ହେଇଗଲାନ। ବର୍ଷା, ବର୍ଷା, ଯାହ ଗଛେ ପାଏନ୍ ଦେବାକେ ନି ପଡ଼ଲା ବାବୁ। ଆଜିର ଖାନା ଦେଖୁନ୍, ଆଉ ଏଇଟା ଏ ତାଙ୍କର୍ ଲାଗି ବାଢ଼ି ଦେଲିନ, ଆଉ ମୁଇଁ ଖାଇ ସାରିଲିନ। ଆଉ ଏଇଟା ଭାତ୍, ଆଉ ଫେର୍ ପଛେ ହେଟା ବନାଲୁ, ବାଇଗନ୍ ଆର୍ ଝୁନଗା ବୋଲଛେଁ, ଏଇଟା କଙ୍କଡ଼ୋର ଚିପ୍ସ, ଆଉ ଏଇଟା ତ ତରକାରୀ ଯେନ୍ଟା ଦେଖେଇଥିଲି, ଆଉ ଏଇଟା ଶାଗ୍, ଆଉ ମୁଗ୍ ଦାଏଲ୍, ଆଉ ଏଇଟା କଦଲୀ ବେସାର। ତ ଏଇଟା ଥିଲା ଆଜି ଆମର୍ ଲଞ୍ଚ। ଆଜି ନିକେ ପୁରାପୁରି 12:30 ବଜେ ଆଡ଼ୁ ବର୍ଷା ଷ୍ଟାର୍ଟ ହେଇଛେ ଯେ ନିକେ, ଏ ମାମୁନ୍ ସ୍କୁଲରୁ ଆସ୍ଲା ପରେ, ତାପରେ ନନ୍ଷ୍ଟପ୍ ଏଇଟା ଇହାଦେ ଟିକେ ବନ୍ଦ ହେଇଛେ, ତଥାପି ବି ଟୁପୁର ଟାପୁର ପଡୁଛେ ତାଲି। ଆଉ ଏଇଟା ନାନୀ ମୁଇଁ ଏଇନେ ବେଲକୋନିରେ ଥିଲୁ। ଆଉ ଏଇଟା ଗୁଟେ ମୋର୍ ଯେନ୍ ଏଇଟା ଥିଲା, ଦେଖୁନ୍ କେନ୍ତା ଭାଙ୍ଗିଗଲା ଏଇଟା। କେତେ ମସ୍ତ ଦିଶୁଥିଲା ପୁରା। ଏଇଟା ଆକ୍ଚୁଆଲି ବର୍ଷାରେ ଭିଜି ଭିଜି କରି ବୋଧେ ବୁତରି କରି କାଣା ହେଲା କେଜାନେ। ଆଉ ଏଇଟା ନିକେ ଆମର୍ ମସ୍ତ ଦିଶୁଥିଲା। किसको? फोर। किसको? फाइव। फाइव। ଇମାନେ ହେଟା ଭିତରେ ପଢ଼ାପଢ଼ି କରୁଛନ୍, ଆଉ ମୁଇଁ ରନ୍ଧା ଘର୍ ଟିକେ ସଫା କରମି ଯାଉଛେଁ। ସକାଲୁ ଫେର୍ ସକାଲ ଜଲ୍ଦି ଉଠ, ଆଉ ଫେର୍ ଜଲଖିଆ ବନ, କେନ୍ତା ଅବସ୍ଥା ହେଇକରି ପଡ଼ିଛେ ସବୁ। ଇଟା ଦେଖୁନ୍, ଆଉ ଇଟା ମାମୁନ୍ର ଲାଗି ପାର୍ସଲଟେ ଆସିଛେ। ତ ଚାଲୁନ୍, କେନ୍ତା କେନ୍ତା ଡ୍ରେସ୍ ମାନେ ଆସିଛେ ଯେ ଦେଖାମି। ଆଉ ଇଟା ତ ଆଉ 2 ଦିନ ଗଲେ ରଥଯାତ୍ରା, ଇଟା ମଗେଇଥିଲି, ଆଉ ଇଟା ଆଜି ଆସିଛେ। ଆଉ ଆଜି ଚାଲୁନ୍, କେତେଟା ଡ୍ରେସ୍ ମଗେଇଥିଲି, କେନ୍ତା ଫ୍ରକ୍ ମାନେ ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଇଟା ଦେଖୁନ୍, ଆଉ ଇଟା ଫ୍ରକ୍ ମାନେ ମଗେଇଛେଁ ଇଟା। ଇଟା ସବୁ ବେବି ହଗ୍ର ଏକା। ଆଉ ଇଟା ଦେଖୁନ୍, ପିଓର କଟନ୍ ଏ। ଆଉ ଇଟାକେ ବେଶୀ କରି ଫ୍ରକ୍ ହିଁ ଭଲ୍ ଦିଶସି। ଆଉ ଇଟା କେନ୍ ସାଇଜ୍ ତ ବଡ଼ ସାଇଜ୍ ଏକା ମଗେଇଛେଁ, 4 ବର୍ଷର। ଦେଖୁନ୍, ସାଇଜ୍ ମାନେ କେନ୍ତା ଆସ୍ବା ଯେ, ଆଉ ଲାଗ୍ବା ବି ତ ଲାଗୁଛେ। ଆଉ ଦେଖୁନ୍, ପିଓର କଟନ୍ ଇଟା ଅଛେ। ଏଟା ଗୁଟେ ଦେଖୁନ୍, ମଲ୍ଟି କଲର୍ରେ ଅଛେ, ବଢ଼ିଆ ଦିଶୁଛେ। ଆଉ ରଥଯାତ୍ରାରେ ଗୁଟେ, ବାହାଡ଼ାରେ ଗୁଟେ, ହେନ୍ତେ ବି ଇଟା ପୁରା ମୁଇଁ ଇଟା ଡ୍ରେସ୍ ମାନେ ନି କେଁ, ଖରା ଦିନ ଆଗରୁ ଦେଖିଥିବେ ଯେନ୍ ହାଫ୍ଟା ମାନେ ମଗେଇଥିଲି, ଖରା ଦିନ ଆଗରୁ ଏକା ମଗେଇଥିଲି ସବୁ, ହେତେ ଦିନ ନି ମଗାବା। ତ ଏଇଟା ଫେର୍ ରଥଯାତ୍ରାଟା ଆସୁଛେ, ଯେନ୍ତା ହେଲେ ବି ଛୁଆମାନଙ୍କର ଲାଗି ଡ୍ରେସ୍ ତ ଘିନବାର୍ କଥା। ଇସା ତ ନାଇଁ ଘିନେ, ଇସା କାଁ କରମି ବୋଲସି, ବେଲେ ମାମୁନ୍ ଯେହେତୁ ସାନ୍ ଅଛେ, ରଥ ଦେଖି ଯିବା, ତ ତାର୍ ଲାଗି ଏଇଟା ଗୁଟେ ଦେଖୁନ୍। ମତେ ବେଶୀ ଫ୍ରକ୍ ହିଁ ଭଲ୍ ଲାଗ୍ସି। ଆଉ ଇଟା ପୁରା କଟନ୍ ଏକା ଅଛେ, ସବୁ କଟନ୍ ଅଛେ। ଆର୍ ଗୁଟେ ଇଟା ଦେଖୁନ୍, ଆଉ ଗୁଟେ ଇଟା ଚିକେନ୍ର କି କାଣା ଗୁଟେ ଯେନ୍ ବୋଲସନ୍। ଏଟା ଦେଖୁନ୍। ଏଟା ତିନିଟା ଫ୍ରକ୍, ଆଉ ସାରେ ଏଟା ଡେଲି ୟୁଜ୍ର ସେ ଗେଞ୍ଜି କପଡ଼ାର। ଏଟା ହାଫ୍ ପ୍ୟାଣ୍ଟ, ଟିଉସନ୍ ଫିଉସନ୍ ପିନ୍ଧିକରି ଯିବା ବୋଲିକରି ଏଟା ସେଟ୍ ଅଛେ, ନାଇଟ୍ ଡ୍ରେସ୍ ଭଲିଆଟା। ତ ଏଇଟା ମୁଇଁ ନି ମଗେଇଥାଇ, ଏଇଟା ଆଗରୁ ଥିଲା ଏଇଟା। ହେ ତିନିଟା ଫ୍ରକ୍ ଖାଲି ମଗେଇଥିଲି ଏଇଟା। ଆଉ ଏଇଟା ଘାଏ ଦୁକାନ ଯାଇଥିଲି ଯେ ଏଇଟା ଆନିଥିଲି, ଏଇଟା ଗୁଟେ ଆର୍ ଏଇଟା ଗୁଟେ ଫ୍ରକ୍। ତ ଏଇଟା ମୁଇଁ ଅପ୍ସରାରୁ ଆନିଥିଲି, ହେନେ ବି ହେନ୍ତା ହିଁ ଭଲ୍ ଭଲ୍ ଖାସ୍ ନି ଲାଗ୍ଲା, ହେଥିର୍ ଲାଗି ମୁଇଁ ଅନଲାଇନ୍ ଫେର୍ ମଗାଲି। ବାକି ଅନଲାଇନ୍ରେ ବେଷ୍ଟ ଥିସି, ରେଟ୍ ବି ଠିକ୍ ଥିସି, ଆଉ ଫାର୍ଷ୍ଟ କ୍ରାଏରୁ ଏକା। ଆଉ ଏଇଟା ଦେଖୁନ୍, 430 ଟଙ୍କା ଏଇଟା। ଏଟା 799 ଅଛେ ଯେ ହେତେ ରେଟ୍ ନାଇଁ, 500 କି 550 ଲେଖା ପଡ଼ିଛେ। ବାକି ବଢ଼ିଆ ଅଛେ ଦେଖୁନ୍, ପୁରା ପିଓର କଟନ୍ରେ ଭଲ୍ ବି ଲାଗ୍ବା। ବାକି ହ୍ୱାଇଟ୍ଟା ଟିକେ ନି ଛୁଆମାନଙ୍କର ଲାଗି ଡେଞ୍ଜର ଏ। ତ ସକାଲୁ ପାର୍ସଲ୍ ଆସିଥିଲା ନ, ମୁଇଁ ଆଜି ଖୋଲି ନି ପାରୁଥାଇ। ଆଉ ଦୁଇଟା ସେ ଭିତରେ ହେଟା ଅଛନ୍।